ଶାଢ଼ୀ ଦେଖୁନ୍, ବନେ ସୁନ୍ଦର ହେଇଛେ। ଓ ଭାଇ, ଦିଲ ଖୁଶ କଲେକ୍ସନ, ମସ୍ତ ଲାଗଲା ଇ ଭେରାଇଟି। କେତେ ରହେବା ଆମର ଲାଗି? ଆସୁନ୍ ଇ ଭିଡିଓ ଦେଖମା ଅନିଲ ଭାଇ ସମ୍ବଲପୁରୀ ଶାଢ଼ୀ ଗୁଦାମରୁ କଲେକ୍ସନ ମାନେ। ଅନିଲ ଭାଇ, ଜୁହାର। ତ ଆଜିର ଭିଡିଓ କମାଲ ଧମାଲ ବବାଲ ହେଇଯିବା। ବିହାଘରିଆ ଲୋଗନ ମାନେ ଦେଖମା ଆଜି ଭିଡିଓରେ କେନ୍ତା କଲେକ୍ସନ ମାନେ ଆସବା। ଆପଣ ମାନେ ଜଲଦି ଜଲଦି ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଚ୍ୟାନେଲ ଟି ନୂଆ ତ ସବସ୍କ୍ରାଇବ କରୁନ୍। ଅନିଲ ଭାଇ, ଆଜି କଲେକ୍ସନ ଖାସ୍ କେତେ କେତେ ଭିତରେ ଆସବା? ବିହାଘରିଆ ଲାଗି କମ୍ କମ୍ ରେଞ୍ଜର ଶାଢ଼ୀ ମାନେ ସବୁ ପୁରା ଆଭେଲେବଲ ଅନା ହେଇଛେ। ଦେଖୁନ୍, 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 ଗଦା ଗଦା ଦେଖୁନ୍। ଗଦା ଅନା ହେଇଛେ। ଦେଖୁନ୍। ପୁରା ହୋଲସେଲ ପ୍ରାଇସ ରେ ଲାଗବା। ପୁରା ହୋଲସେଲ ପ୍ରାଇସ ରେ ଲାଗବା। ତ ଭିଡିଓ କେ ମୁଇଁ ଷ୍ଟାର୍ଟ କରୁଛେଁ, ବେଶୀ ଦେରି ନାଇଁ କରୁଁ। ଆଜି ଷ୍ଟାର୍ଟିଂ କେତୁ ହେବା? ଷ୍ଟାର୍ଟିଂ ହେନ୍ତା 2000 ଭିତରେ ଦେଖାମା। 2000 ଭିତରେ? 2000 ଭିତରେ ନୁ ଷ୍ଟାର୍ଟ କରମା। ଚଲୋ, ଭିଡିଓ କେ ମୁଇଁ ଷ୍ଟାର୍ଟ କରୁଛେଁ। ବୁମ୍। ଇଟା ହଉଛେ ହୋଲସେଲ ଗୁଦାମ ଏ। ହଁ। ନୁ ସବୁ କିସମର ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ମିଲବା। ହଁ। ଆଜି ଛୋଟ ଶାଢ଼ୀର ଭିଡିଓ ବନାମୁ, ଲେକିନ ଆମର ପାଖେ ଇ ମିକ୍ସ ପାଟ ବି ଅଛେ। ମିକ୍ସ ପାଟ? ହଁ। ଆଚ୍ଛା, ମିକ୍ସ ପାଟ ବି ଅଛେ। ହଁ। ଆଚ୍ଛା, ଆଉ କେନ୍ କିସମ ଅଛି? ଅରିଜିନାଲ ବି ଅଛେ। ଅରିଜିନାଲ ବି। ଦେଖୁନ୍, ଅରିଜିନାଲ ବି ଅଛେ। ଆଉ କାଣା ଅଛେ? ହାଫ ଟିସୁ ବି ଅଛେ। ହାଫ ଟିସୁ ବି ଅଛେ। ହଁ। ଆଚ୍ଛା, ଇଟା ହାଫ ଟିସୁ ଏ। ଫୁଲ ଟିସୁ ବି ଅଛେ। ଆଚ୍ଛା, ଫୁଲ ଟିସୁ ବି ଅଛେ। ବାପରେ, ଯାହା ଖୋଜିଲେ ସବୁ ମିଲୁଛେ। ସବୁ ମିଲବା। ବଢ଼ିଆ, ବଢ଼ିଆ। ସମ୍ବଲପୁରୀ ଶାଢ଼ୀର। ଆଚ୍ଛା। ଅଲ୍ ଭେରାଇଟି, ଅଲ୍ ଡିଜାଇନ, ସବୁ ପ୍ରକାର। ଆଚ୍ଛା, ଆଚ୍ଛା। ସମ୍ବଲପୁରୀ ସୂତା ଶାଢ଼ୀ ସବୁଠାନୁ ଉଁଚା ଦାମ କେତେ ରହୁଛେ ଇନେ? ସବୁ ଉଁଚା ଦାମ ସମ୍ବଲପୁରୀ କଟନ ଶାଢ଼ୀର 10,000 ଭିତରେ। 10,000। କିଛିଟା ଭେରାଇଟି ଦେଖୁନ୍ ତ ଟିକେ ଉଁଚା ଉଁଚା ଦାମରେ କାଣା ଆସବା? ଦାମରେ ଇଟା ନୂଆ ଆଇଛେ। ନୂଆ ଆସିଛେ? ନୂଆ। ଆରେ ବାପରେ, ଦେଖୁନ୍। ଆରେ ବାହ, କଲେକ୍ସନ ଦେଖୁନ୍। କଲେକ୍ସନ ଦେଖୁନ୍, ମାନେ ଏତ୍କି ଉଁଚା ଉଁଚା ଦାମର ଶାଢ଼ୀ ମାନେ ବି ଅଛେ। ଆଚ୍ଛା, ଆଉ ବି ଉଁଚା ଅଛେ। ଆଉ ବି ଅଛେ? ଦେଖୁନ୍, କଲେକ୍ସନ ଦେଖମା। ମିଲନ ଡିଜାଇନ ଦେଖୁନ୍। ମିଲନ ଶାଢ଼ୀ, ମିଲନ ଶାଢ଼ୀ ଦେଖୁନ୍, ମିଲନ ଶାଢ଼ୀ, ବାପରେ ବାପ, ଭେରାଇଟି ଦେଖୁନ୍, ମାନେ ବିହା ଲଗନ ଲାଗି ଯାହା ଖୋଜିଲେ ସବୁ ମିଲବା। ହଁ। ହେଲେ ଆଜି ଆମେ ସବୁନୁ କମ୍ ପ୍ରାଇସ ରେ ବି ଅଛି ଆମର ପାଖେ, 700 ନୁ ଆରମ୍ଭ କରି। 700 ନୁ ଆରମ୍ଭ ହେ। 700 ନୁ ଆରମ୍ଭ କରି। ଆରେ ବାହ, ଦେଖୁନ୍, 700 ଟଙ୍କାର ଷ୍ଟାର୍ଟିଂ କଲେକ୍ସନ ଦେଖୁନ୍। ଆଜି ସବୁ ଛୋଟ ଛୋଟ ଶାଢ଼ୀ ମାନେ ସବୁ ଦେଖା ହେବା। ବିହା ଲଗନ ଲାଗି। ବିହା ଲଗନ ଲାଗି। ଆଚ୍ଛା, ଇତାର କଲର ଚାର ଭେରାଇଟି କାଣା ଆସବା? ଅଛି। କଲର ମାନେ ଏଇଟା ଗୋଟେ ଆସବା। ଦେଖୁନ୍, କଲର ମାନେ ଦେଖୁନ୍, କଲର ମାନେ ଦେଖୁନ୍। ଅଛି, ଅଛି। ସବୁ ଅଛେ, ନାଇଁ କେଁ? ଅଛି। ଆଚ୍ଛା, ତ ଟିକେ ଟିକେ ଚେଞ୍ଜ ହେବା। ଟିକେ ଟିକେ ଚେଞ୍ଜ ହେବା। ହଁ। ଇତାନୁ ଉଁଚା ଦାମରେ କାଣା ବାହାରି ଯିବା? ଆର୍ ଟିକେ ଉଁଚା ଦାମ ନୁ କହିଲେ 1600 ର ବାହାରବା ଆମର ପାଖେ। 1600? 1600। ଆଚ୍ଛା, ଆଚ୍ଛା, ଦେଖୁନ୍। ପିସ୍ ଦେଖେଇ ଦଉଛେଁ। ଆରେ ବାପରେ, ବଣ୍ଡଲ ବାଟେ ଦେଖୁନ୍, ଗୁଟେ ଗୁଟେ ବଣ୍ଡଲ ରେ 10 ପିସ୍ ଅଛେ, ଆଉ ଗୁଟେ ଡିଜାଇନ ରେ ତିନ୍ ତିନଟା କଲର ଆସୁଛେ। ଇତାର ସାମ୍ପଲ ଟା ଆମେ ଦେଖିଦେମା। 1600 କହିଲେ। 1600। ଦେଖୁନ୍, 1600 ହେବା। ଇତା ଆପଣମାନଙ୍କୁ ତିନ୍ ତିନଟା, ଡବଲ ଡବଲ ସବୁ କଲର ମିଲବା। ଦେଖୁନ୍, ତିନ୍ ତିନଟା ପିସ୍ ମିଲବା। ଗୁଟେ ଯୁଡେ ତିନଟା, ଆଉ ଅଛେ ଇଥି ଏକ, ଦୁଇ, ତିନଟା, ଚାରଟା, ପାଞ୍ଚଟା କଲର ମିଲିଯିବା ଦେଖୁନ୍। ସବୁ ଡିଜାଇନ। ସବୁ ଡବଲ ଡବଲ ନାଇଁ? ହଁ। ଆଚ୍ଛା। ବିହାଘରିଆ ଲାଗି ସବୁ ପୁରା ଲମ୍ବା ଚଉଡ଼ା ବି ବଢ଼ିଆ ରହିବା। ରହିବା। ଆଚ୍ଛା, ଇତାନୁ ଉଁଚା ଦାମରେ କାଣା ଆସିଯିବା? ଇତାନୁ ଉଁଚା ଦାମରେ ଆଉ ଟିକେ ଆସବା। ଦେଖୁନ୍, ବିହାଘରିଆ ଲଗନ କଲେକ୍ସନ ମାନେ ହାଫ ହାଫ ହିସାବେ ଦେଖୁନ୍। 2200। 2200। 2200। ବଢ଼ିଆ, 2200 ଅଛେ, ଦେଖି ପାରୁଛନ୍। ନେକ୍ସଟ ଦେଖୁନ୍ ଇ ଭେରାଇଟି। 2000। 2000। 2000। ଦେଖୁନ୍, 2000 ରେଞ୍ଜ ରେ ଆସୁଛେ। କଲେକ୍ସନ ଦେଖୁନ୍। 2200 ଦେଖୁନ୍। 2200, ୱାଓ, ସବୁ ରେଞ୍ଜ ର କଲେକ୍ସନ ଇନେ ଦେଖବାକେ ମିଲୁଛେ। ଦେଖୁନ୍, 2200। ଆଚ୍ଛା, ଆଚ୍ଛା, ଇ ସବୁ ନୂଆ କଲେକ୍ସନ ନାଇଁ? ନୂଆ କଲେକ୍ସନ। ନୂଆ କଲେକ୍ସନ। ବିହାଘରିଆ ଲାଗି ଇଟା ମାନେ ନେସନ୍। ଦେଖୁନ୍, ହାଫ ହାଫ ରେ 2200 ରେଞ୍ଜ ରହୁଛେ। ଏଇଟା ବି 2200। ଦେଖୁନ୍, 2200। ଇ ସବୁ ବିହା ଲଗନ ଲାଗି ନାଇଁ? ହଁ। ଠିକ୍। ତ ଆଚ୍ଛା, ଯେନ୍ ମାନେ ବିହା ଲଗନ ଲାଗି ମୋଟାମୋଟି ହିସାବେ ନେବେ, ତାଙ୍କର ଲାଗି ଫିକ୍ସ ଦାମ ରହେବା କି ତାଙ୍କର ଲାଗି ବି କିଛି କମ୍ ବେଶୀ ହେବା? କିଛି କମ୍ ବେଶୀ କରମା। ହେବା। ହଁ। ଚଲୋ, ଠିକ୍ ହେ। ତ ବହୁତ ବହୁତ ଧନ୍ୟବାଦ ଆଜ୍ଞାଙ୍କ ସହିତ। ଡାଇରେକ୍ଟ ଆପଣମାନେ କନସଲ୍ଟ କରବେ, ନମ୍ବର ଦେଇ ଦେଇଛେ। ଦେଖୁନ୍, କଲେକ୍ସନ ଦେଖୁନ୍। 2200। 2200 ଟଙ୍କା। ଭେରାଇଟି ଦେଖି ପାରୁଛନ୍। ଆର୍ ଗୁଟେ ଡିଜାଇନ ଦେଖୁନ୍। ୱାଓ, ସପ୍ଟା କାମରେ। ସପ୍ଟା କାମ। ବଢ଼ିଆ ଲାଗଲା ଇ ଭେରାଇଟି ବି। ଶାଢ଼ୀ ଆମର ପାଖେ ଭରିଛେ। ଭରିଛେ। ଦେଖୁନ୍, ଓ ଭାଇ, ମସ୍ତ ମସ୍ତ କଲେକ୍ସନ ହେଇଛେ, ଦେଖି ପାରୁଛନ୍। ଦେଖମା, ଆର୍ କେନ୍ କିସମର ଶାଢ଼ୀ ମାନେ ବାହାରି ଯିବା। ପେପର ଡିଜାଇନ ମାନେ ବି ଅଛି। Paper design. ଦେଖୁନ୍, paper design collection. Blouse piece ବାଲା? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଇହାଦେ 2700। ମାତ୍ର 2700? 2700। ବ୍ଲାଉଜ ପିସ୍ ସହିତ 2700? ହଁ। क्या बात है! ଦେଖୁନ୍, 2700 ଟଙ୍କାରେ ମିଲୁଛି ବ୍ଲାଉଜ ପିସ୍ ଭେରାଇଟି। ଦେଖୁନ୍। ଏଇଟା 3000 ଆସବା। 3000 ଟଙ୍କା ବ୍ଲାଉଜ ପିସ୍ ସହିତ। ହଁ, ବ୍ଲାଉଜ ପିସ୍। ବଢ଼ିଆ, ବଢ଼ିଆ। ଠିକ୍। 3000। 3000। ସ୍ୱସ୍ତିକ ଡିଜାଇନ, ସପ୍ଟା ଡିଜାଇନ ରେ ଆସୁଛେ ବ୍ଲାଉଜ ପିସ୍ ସହିତ 3000 ଟଙ୍କାରେ। ଦେଖମା ଆର୍ କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍ ଇ ଶାଢ଼ୀ। ଦେଖି ପାରୁଛନ୍, ବଡ଼ ଶାଢ଼ୀ ଲେଖେ କାମ ହେଇଛେ। 3000। ମାତ୍ର 3000 ଟଙ୍କା। ତ ସମସ୍ତେ ଆଜ୍ଞାକର ସହିତ ଜୁଡ଼ି ଥାଉନ୍। ବାପ ରେ ବାପ! ଲାଗି ସବୁ ପୁରା କଲରିଂ ଶାଢ଼ୀ ମାନେ। ବାପ ରେ ବାପ, ଦେଖୁନ୍ କଲରିଂ କେତେ ମାତ୍ରାରେ ଅଛେ ଦେଖୁନ୍। ୱାଓ! ପୁରା 120 ସୂତା ହେ। ପୁରା 120 ସୂତା। ପୁରା 120। 120 ସୂତା। ତ ଦେଖୁନ୍, SHG group ମା ମାଉସୀ ମାନେ ଯଦି ଭିଡିଓ ଦେଖୁଛନ୍, ଇ ଶାଢ଼ୀ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ଆଜ୍ଞାକୁ ଅର୍ଡର ଦଉନ୍। ଦେଖୁନ୍, ପୁରାପୁରି ବହୁତ ସାରା ଷ୍ଟକ୍ ଅଛେ। ଏଟା ଅଛି ପର୍ପଲ। ଏଟା ବି ପର୍ପଲ, ଏଟା ପର୍ପଲ, ବ୍ଲୁ, ବ୍ଲୁ, ବ୍ଲୁ। ମେରୁନ୍। ମେରୁନ୍। ତ ରାମା ଗ୍ରୀନ ବି ଅଛି। ରାମା ଗ୍ରୀନ ରେ ବି ଅଛେ। ହଁ। ଦେଖୁନ୍, ଗୁଟେ ଡିଜାଇନ ରେ କଲର ଚାର୍ଟ ମାନେ ଦେଖୁନ୍, କେତେ ସାରା ରହୁଛେ। ଦେଖି ପାରୁଛନ୍, ପୁରା 120 ସୂତା। 120। ପୁରା 120 ସୂତା। କେତେ ତ ପଡୁଛେ? 3500। ଖାଲି 3500, ବ୍ଲାଉଜ ପିସ୍ ସହିତ। ହଁ। ବ୍ଲାଉଜ ପିସ୍ ସହିତ। ବ୍ଲାଉଜ ପିସ୍ ସହିତ। ବ୍ଲାଉଜ ପିସ୍ ସହିତ 3500 ଟଙ୍କା। ଦେଖୁନ୍, ଦେଖୁନ୍, ଇଟା ଦେଖୁନ୍। ପାଖୁ ଦେଖୁନ୍। ୱାଓ, ଦେଖୁନ୍। କାମ ହେଇଛେ। ଫିନିସିଂ କାମ ଦେଖୁନ୍, ପୁରା 120 ସୂତାରେ ଇ ଶାଢ଼ୀଟା ଅଛେ। ଆଉ ଦେଖୁନ୍, ଗୁଟେ କଲରରେ କେତେ ସାରା ଶାଢ଼ୀ ମାନେ ଅଛେ। ଅନିଲ ଆଜ୍ଞା, ଆଉ କାଣା ମିଲିଯିବା? ଆଉ ମିଲିଯିବା, ଏଇଟା ଗୁଟେ ଟାଇପରେ ହେଇଛେ, ଦେଖୁନ୍। ଦେଖୁନ୍, ମସ୍ତ କଲେକ୍ସନ ଟେ ହେଇଛେ, ଲାଇଟ କଲର କଲେକ୍ସନ। ପୁରା ପାଖୁ ଦେଖୁନ୍, ପୁରା ପାଖୁ ଦେଖୁନ୍। ତ ଆଜିର କଲେକ୍ସନ ସାନ ଶାଢ଼ୀ, ସବୁଠାନୁ ଉଞ୍ଚା ଦାମ କେତେ ରହେବା ସାନ ଶାଢ଼ୀର? ସାନ ଶାଢ଼ୀର ଉଞ୍ଚା ଦାମ 3000 ଭିତରେ ଦେଖେ। 3000 ଭିତରେ। ବଢ଼ିଆ, ବଢ଼ିଆ। ଠିକ୍, ତ ଦେଖମା, ଭେରାଇଟି ମାନେ କେନ୍ତା କେନ୍ତା ଆସବା। ଆରେ ୱାହ, ଦେଖୁନ୍, ଥାପି ଥାପି ରଖିଛନ୍, ଗଦା ଗଦା ମାରିକି ରଖିଛନ୍। ଦେଖୁନ୍, ମାତ୍ର 2500। ଦେଖୁନ୍, 2500 ରେଞ୍ଜରେ ଆସୁଛେ। ନେକ୍ସଟ ଦେଖୁନ୍। ଟେରାକୋଟା ଡିଜାଇନ ଦେଖୁନ୍। ଟେରାକୋଟା ଡିଜାଇନରେ। ମାତ୍ର 2300। 2300 ଟଙ୍କା। ଅନିଲ ଆଜ୍ଞା, ଟିକେ ଟାଇମିଂ ଟିକେ କ୍ଲିୟର କରୁନ୍, କେତେବେଲେ ଖୁଲୁଛନ୍, କେତେବେଲେ ବନ୍ଦ କରୁଛନ୍? 9 ବଜେନୁ ଖୁଲା ହେବା, ରାତି 7, 7:30 କେ ବନ୍ଦ। ଟ୍ରେନ, ବସ୍ ର କାଣା ସୁବିଧା ରହୁଛେ ଆପଣଙ୍କର ଇନେ ଆଏବା ଲାଗି? ଟ୍ରେନ ଆମର ପୁରା ପାଖେ ଅଛି, 600 ମିଟର ଅଛି, ବସ୍ ଷ୍ଟାଣ୍ଡ 1 କିଲୋମିଟର ହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ। ଆଚ୍ଛା। ଆପଣ ସମଲେଇ ମନ୍ଦିର କେ ଆସୁନ୍, ହଁ। କଲ୍ କରବେ। ଆଚ୍ଛା। କଲ୍ କଲେ କି ହେନୁ ଚାଲି ଚାଲି ପଲେଇବେ। ଆଉ ବାଟେ ବାଟେ ଅଛେ ବଲ? ପୁରା ବାଟେ ବାଟେ। ଚଲୋ, ଠିକ୍ ହେ। ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍, ସପ୍ଟା ଡିଜାଇନ ରହୁଛେ, କମ୍ପ୍ୟୁଟର ଡିଜାଇନ ସାଙ୍ଗେ। ଦେଖୁନ୍ କଲେକ୍ସନ। ବଢ଼ିଆ ଲାଗଲା ଇ ଭେରାଇଟି। ପୁରା ସପ୍ଟା ଡିଜାଇନ। ପୁରା ସପ୍ଟା କି ପୁରା ଦିହ ସାରା? ଆରେ ମୁହଁରେ ବି ସପ୍ଟା, ବଡିରେ ବି ସପ୍ଟା। क्या बात है! କେତେ ରେଟ୍ କହୁଛନ୍? 2800। 2800। ଦେଖୁନ୍, ମାତ୍ର 2800 ଟଙ୍କାରେ ସପ୍ଟା ଶାଢ଼ୀ ଆସୁଛେ। ଦେଖମା ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା, ଆମର ସାଙ୍ଗେ ଜୁଡ଼ି ହେଇଥାଉନ୍। ଆଜିର ଭିଡିଓ ମସ୍ତ ଲାଗବା, ପୁରା କମାଲ ଧମାଲ ବବାଲ ହେବା। ଦେଖୁନ୍ ଇ ଭେରାଇଟି, ପୁରା ଭେରାଇଟି ଦେଖୁନ୍। ଦେଖୁନ୍, ଇଥି ବି ସପ୍ଟା ରହୁଛେ। 2300। ହଁ। 2300 ରେଞ୍ଜରେ ଆସୁଛେ। ଦେଖି ପାରୁଛନ୍, ଅନେକ କିସମର ଶାଢ଼ୀ ମାନେ ବାହାରୁଛେ। ୱାଓ, ଓ ଭାଇ! 3D କାମ। 3D କାମ ଦେଖୁନ୍, ଆପଣମାନେ ସପ୍ଟା ବି କହିପାରବେ, ଆଉ ପୁରା 3D ଲେଖେ ୱାର୍କ ରହୁଛେ, ପୁରା ନୂଆ ଭେରାଇଟି ହେ। 3800 ପଡ଼ବା। 3800 ଟଙ୍କା। ଠିକ୍, ଦେଖୁନ୍, 3800 ଟଙ୍କାରେ ଇ ଶାଢ଼ୀଟା ପାଇଯିବେ। ଓ ଭାଇ, ଜବରଦସ୍ତ କଲେକ୍ସନ ଦେଖୁନ୍, ଜବରଦସ୍ତ କଲେକ୍ସନ ଟେ ହେଇଛେ। ଇଟା ଆମକୁ କେତେ ପଡ଼ବା? 3600। 3600। ବ୍ଲାଉଜ ପିସ୍ ସବୁ। ବ୍ଲାଉଜ ପିସ୍ ସହିତ 3600 ଟଙ୍କା। ଆରେ ଭାଇ, ଡିଜାଇନ ଦେଖୁନ୍ ଆପଣମାନେ, ଡିଜାଇନ। ଟେରାକୋଟା ଡିଜାଇନ, ହାତୀ ଡିଜାଇନ, ଘର ଡିଜାଇନ, ଗଛ ଖୁଁଟ ଡିଜାଇନ। 3300 ମାତ୍ର। 3300। ଦେଖୁନ୍, ଇଟା ରିଟେଲିଂ ପ୍ରାଇସ୍ ନୁହେଁ, ହୋଲସେଲ ଗୁଦାମ ପ୍ରାଇସ୍ ହେ। ପୁରା ଗୁଦାମ ପ୍ରାଇସ୍। ଗୁଦାମ ପ୍ରାଇସ୍। ଆରେ ବାହ, ଇ ଶାଢ଼ୀ ତ ବହୁତ ଜୋରସୋର ଚଲୁଛେ। ପୁରା ମଲେଇ ଲେଖେ ପୁରା ସୂତାର କାମ ହେଇଛେ। ମେହେନ୍ଦୀରେ ଲାଲ। ଦେଖୁନ୍ କାମ। ଆଚ୍ଛା। ପୁରା ଫିନିସିଂ ଅଛି। ପୁରା ଫିନିସିଂ। ଆର୍ ରେଟ୍ ରହୁଛେ? 4000। 4000 ଟଙ୍କା। ଆଚ୍ଛା, ଇ ଡିଜାଇନରେ ଦେଖୁନ୍, କଲର ଭେରାଇଟି ମାନେ ଦେଖୁନ୍। ଆଚ୍ଛା, ହେଇ ସମାନ ଦାମ ରହେବା। ନେକ୍ସଟ କଲେକ୍ସନ ଦେଖୁନ୍, ୱାଓ, ହେଇ ସମାନ ରହୁଛେ ନାଇଁ? ସମାନ। ଖାଲି କଲର ଅଲଗା। କଲର ଅଲଗା। ଦାମ ହେଇଟା। ଦାମ ସମାନ। ଦେଖମା, ଆର୍ କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍, ଶାଢ଼ୀ ତ ହେନ୍ତି ବହୁତଟେ ଅଛେ, ଆପଣଙ୍କୁ ବାଛି ବାଛି କଲେକ୍ସନ ଦେଖା ହଉଛେ, ଖାସ୍ ଖାସ୍ କଲେକ୍ସନ, ଲେଟେଷ୍ଟ କଲେକ୍ସନ ମାନେ। ଦେଖୁନ୍ ଇ ଭେରାଇଟି। ଦେଖୁନ୍, ରେଡ୍‌ରେ ଆପଣଙ୍କୁ ହ୍ୱାଇଟ୍ ଆଉ ଅରେଞ୍ଜର କାମ ମିଲୁଛେ। ଧଡ଼ି ଆର୍ ମୁହଁଟା ଇଧର ଶାଗୁଆ ଆସବା। ଆର୍ ଦେଖୁନ୍, ଆର୍ ଗୁଟେ ଭେରାଇଟି, ଦୁଇଟା ସମାନ କଲର ରହୁଛେ। ସମାନ କଲର, ବାକି ଡିଜାଇନ ଅଲଗ। 2300 ଆସବା। 2300, ମାତ୍ର 2300। ଦେଖୁନ୍, ଇ ଦୁଇଟା 2300, 2300 ପଡ଼ବା। ଦେଖମା, ଆର୍ କେନ୍ କିସମର ଶାଢ଼ୀ ମାନେ ବାହାରିବା। ତ ଦେଖୁନ୍, ଇନେ ଯେତ୍କି କଲେକ୍ସନ ଅଛେ, ସବୁ କଲେକ୍ସନ ତ ଗୁଟେ ଥରେ ଥି ଦେଖେଇ ନାଇଁ ହୁଏ। ଡିମାଣ୍ଡିଂ ଥାନ ଶାଢ଼ୀ ଇହାଦେ ଏତ୍କିରେ ଡିମାଣ୍ଡ ହଉଛେ କହେଲେ ମୁସ୍କିଲ ହେ। ଆଉ ଦେଖୁନ୍, ଇ ଶାଢ଼ୀର ଦାମ ବଢ଼ି ବସଲାନ, ଦାମ ବଢ଼ି ସାରିଛେ। ଲେକିନ୍ ଆମର ପାଖେ ହେ ସମାନ ହିଁ ରେଟ୍ ପଡ଼ବା। ହେଇ ସମାନ ରେଟ୍‌ରେ। ହେ 3500 ପଡ଼ବା। ଦେଖୁନ୍, ହେଇ 3500 ଟଙ୍କା। ବିହା ଲଗନ ଲାଗି ଶାଢ଼ୀ ମାନେ ଦାମ ବଢ଼ି ସାରିଛେ। ଦେଖୁନ୍। ଆମର ପାଖେ ସବୁବେଲେ ହୋଲସେଲ ପ୍ରାଇସ୍‌ରେ ମିଲବା। ସବୁବେଲେ ହୋଲସେଲ ପ୍ରାଇସ୍। ସବୁବେଲେ ମିଲବା। ଦାମ ବଢ଼ଲେ ବି ହୋଲସେଲ ପ୍ରାଇସ୍। Wholesale price. ବଢ଼ିଆ। 3500। ହେଇ 3500 ଟଙ୍କା। ଦେଖମା, ଆର୍ କେନ୍ କିସମର ଶାଢ଼ୀ ବାହାରିବା। ଇଟା ଟିକେ ଉଞ୍ଚା ଦାମ ରହେବା ବୋଧେ। ଟିକେ ଉଞ୍ଚା ଦାମ। ହଁ, ଦେଖୁନ୍। ଇଏ ବୋଲେ କାମ ଜାନିକରି ତ ଦାମ ମିଲବା। ହଁ, ଆଚ୍ଛା, କାମ ହିସାବେ ତ ଦାମ ରହେବା ହିଁ ରହେବା। ଦେଖୁନ୍, କାମ ତ ବହୁତ ବେଶୀ ରହୁଛେ। ଦେଖୁନ୍, ଇତାର ଆଞ୍ଚଲ ସାଇଡ୍ ଦେଖୁନ୍, ପୁରା ସମ୍ବଲପୁରୀ ବାନ୍ଧ ହେ, ପୁରା ସମ୍ବଲପୁରୀ ବାନ୍ଧ। ବଢ଼ିଆ ବ୍ଲାଉଜ ପିସ୍ ରହେବା। ପୁରା ହାତେ ହାତେ ବୁନିଛନ୍, ସୂତା ସୂତାରେ କାମ ହେଇଛେ। 4500 ଆସବା। 4500। ଦେଖୁନ୍, 4500 ରହେବା। ଥାନ ଶାଢ଼ୀ କନସେପ୍ଟରେ ଦେଖୁନ୍, ଆପଣମାନଙ୍କୁ ଇ ଶାଢ଼ୀରେ ଧଡ଼ି ୱାର୍କ ମିଲୁଛେ, ଦେଖି ପାରୁଛନ୍ ତ? ଇଥି ଖାଲି ଧଡ଼ି ଟିକେ ଅପଡେଟ୍ ହେଇଛେ। ଦେଖୁନ୍, କେତେ ସୁନ୍ଦର ବାନ୍ଧ ପଡ଼ିଛେ ଆଞ୍ଚଲରେ। ଦେଖିଦେମା ଇତାର ପୁରା କାମ ବ୍ଲାକ୍‌ରେ, ନାଇଁ କେଁ? ରେଟ୍ ରହେବା? 4500। 4500। ଠିକ୍, 4500 ରହେବା। ତାର ବାଦେ ଦେଖୁନ୍, ଓ ଭାଇ, ରାମା ଗ୍ରୀନ୍ ଦେଖୁନ୍, ଇଆଡ଼େ ରାମା ଗ୍ରୀନ୍, ଇଆଡ଼େ ରାମା ଗ୍ରୀନ୍, ସବୁଆଡ଼େ ରାମା ଗ୍ରୀନ୍, ରାମା ଗ୍ରୀନ୍, ରାମା ଗ୍ରୀନ୍। ଦେଖୁନ୍, ରାମା ଗ୍ରୀନ୍ ଶାଢ଼ୀ, ଡବଲ ଧଡ଼ିରେ, ରୁଦ୍ରାକ୍ଷ ଡିଜାଇନରେ, ସୂତା ଧଡ଼ିରେ। ଦେଖୁନ୍ କାମ, ସବୁଥି ଆପଣମାନଙ୍କୁ କାମ ମିଲୁଛେ, ପୁରା ହେଭି ହେଭି କାମ। ଆର୍ ଇଟା ଟିକେ କଷ୍ଟ ପଡ଼ବା ବୋଧେ। 4700। ଆରାମ ସେ ସମସ୍ତେ ଘିନି ପାରବେ। ପୁରା 120। ପୁରା ସାଇନିଂ ଆଇବା କପଡ଼ା। ସାଇନିଂ ଆସବା। ବଢ଼ିଆ, ବଢ଼ିଆ। ଦେଖୁନ୍, ୱାଓ, ୟୁନିକ୍ କଲେକ୍ସନ ଦେଖାଲେ, ପୁରା ସାଇନିଂ କଲେକ୍ସନ ହେ। ଦେଖୁନ୍, ଧଡ଼ିର ବାନ୍ଧରେ ରହୁଛେ, ଧଡ଼ି ସବଟା ତଲେ ବି ରହୁଛେ, ଉପରେ ବି ରହୁଛେ। ଦିହି ସାରା ଦେଖୁନ୍, ଇ ଯେନ୍ ଡିଜାଇନ ହେଇଛେ, ଇଟା ପୁରା ମୟୂରୀ ପଏଁଖ ଲେଖେ ଚମକିବା, ସାଇନିଂ ବାଲା ଶାଢ଼ୀ ହେ। ଦେଖି ପାରୁଛନ୍, ଆଞ୍ଚଲର କାମ ପୁରା ସମ୍ବଲପୁରୀ ବାନ୍ଧ ହେ। ଆର୍ ଫାଇନାଲ ପ୍ରାଇସ୍ କେତେ କହୁଛନ୍ ଇଟା? 6200। 6200 ଟଙ୍କା। ତ ଦେଖି ପାରୁଛନ୍, ଡବଲ ଧଡ଼ି ତ ଆମର ସବୁବେଲେ ଆଭେଲେବଲ। ସବୁବେଲେ ଆଭେଲେବଲ ନାଇଁ? ଦେଖୁନ୍, ତଲୁ ଉପର ତକ୍ ଦେଖୁନ୍। ନୂଆ ନୂଆ କଲର ମାନେ ଦୁଇ ଚାରଟା ଦେଖେଇଦେମା, ଆସିଛି। ଆସିଛେ ନାଇଁ କେଁ? ଠିକ୍। ବାଛି ବାଛି ଦେଖମା। ବାଛି ବାଛି ଦେଖାବେ। ୟୁନିକ୍ କଲର ମାନେ। ୟୁନିକ୍ କଲର ମାନେ। ଠିକ୍। ଦେଖୁନ୍, ଇ ସବୁ ଡବଲ ଧଡ଼ି ଶାଢ଼ୀ ଭେରାଇଟି ହେ। ଆଉ ଦେଖୁନ୍। କଲର ଦେଖୁନ୍, ମେହେନ୍ଦି କଲର। ଦେଖୁନ୍, ମେହେନ୍ଦି କଲରରେ ଡବଲ ଧଡ଼ି ଶାଢ଼ୀ ଦେଖି ପାରୁଛନ୍। ତ ଇହାଦେ ଆପଣମାନେ କଲର ଚାର୍ଟ ମାନେ ଦେଖି ପାରବେ ଡବଲ ଧଡ଼ି ଉପରେ। ଓ ଭାଇ, କପର ସଲଫେଟ ନୁ ଟିକେ ଅଲଗ ଅଛେ। ପୁରା ଲାଇଟ୍ ଅଛେ। ଲାଇଟ୍ କଲର ହିସାବେ ଅଛେ। ଦେଖୁନ୍, ଗୁଟେ ନୂଆ କଲରରେ ଡବଲ ଧଡ଼ି ଶାଢ଼ୀଟେ ଆସିଛେ। ଏଟା ରାମା ଗ୍ରୀନ ଭି ତାମାନେ ମିକ୍ସ ହେଇଛି କଲର। ଟିକେ ଲାଇଟ୍ କଲର ଟାଇପର ଅଛେ। ଦେଖୁନ୍, ଇଟା ବି ଡବଲ ଧଡ଼ି ଶାଢ଼ୀ ହେ। ଆଚ୍ଛା। ତାର ରେଟ୍ 6000 ହିଁ ମିଲବା, ସବୁବେଲେ ମିଲବା। ମିଲବା ନାଇଁ କେଁ? ଆଚ୍ଛା, ଆଚ୍ଛା। ହଁ, ହାତେ ଯେନ୍ ଦେଇଛନ୍, ଇଟା ଗୁଟେ ବଢ଼ିଆ କଲର ଲାଗଲା, ଇଟା ଗୁଟେ। ପିଙ୍କ ବ୍ଲୁ ଗୁଟେ ଦେଖୁନ୍। ହଁ, ଇଟା ବି ଗୁଟେ ଦେଖାବେ ତ। ଠିକ୍ ଅଛି। ଇଟା ଗୁଟେ, ହଁ, ଗୁଟେ ବଢ଼ିଆ କଲର ହେଇଛେ। ଆର ଦେଖୁନ୍, ପିଙ୍କ କଲର ଗୁଟେ। ଦେଖୁନ୍, ପିଙ୍କ ଆଉ ବ୍ଲୁରେ ଦେଖୁନ୍, ଇଟା ଛଅ ଧଡ଼ି ବାଲା ଶାଢ଼ୀ ହେ, ଦେଖି ପାରୁଛନ୍। ଆର୍ ଗୁଟେ ଦେଖୁନ୍, ହଁ, ଯେନ୍ଟା ମୁଇଁ କହେଲି, ହଁ, ହେଟା ଗୁଟେ ଦେଖୁନ୍, ବଢ଼ିଆ ମସ୍ତ କଲରରେ ଗୁଟେ ଶାଢ଼ୀଟେ ହେଇଛେ। ଓ ଭାଇ! Light colour. Light colour ଦେଖୁନ୍, ବନେ ଗର୍ଜିୟସ୍ ଲାଗୁଛେ, ଦେଖି ପାରୁଛନ୍। ସମସ୍ତଙ୍କୁ ମାନବା ଶାଢ଼ୀ ମାନେ ସେ ହିସାବେ ହେଇଛେ। ଆର୍ କେନ୍ କିସମର ଶାଢ଼ୀ ମାନେ ବାହାରି ଯିବା? ବାହାରି ଯିବା, ନୂଆ ମଡେଲ ମାନେ ସବୁ ବାହାରିବା। ଦେଖୁନ୍। ଆଉ ଗୁଟେ ଲାଇଟ୍ କଲର ଅଛେ। ଆଉ ଗୁଟେ ଲାଇଟ୍ କଲର କଲେକ୍ସନ ଦେଖୁନ୍। ଦେଖୁନ୍, ପୁରା ଭଲ୍ ଭାବେ, ପୁରା ଭଲ୍ ଭାବେ ଦେଖୁନ୍। ବଢ଼ିଆ ଲାଗଲା ଇ ଭେରାଇଟି ବି। ତ ଦେଖମା, ଆଉ କେନ୍ କିସମର ଶାଢ଼ୀ ଦେଖାବେ? ସବୁ ଜିନିଷ ଦେଖେଇଦେମା। ଯେନ୍ତା ଯେନ୍ତା ଡିଜାଇନ କହିବେ, ସବୁ ଡିଜାଇନ ବାହାର। ସବୁ ମିଲବା। ସବୁ ମିଲବା। ଦେଖୁନ୍, ସେନେ ମିଡିୟମ ରେଞ୍ଜ ଶାଢ଼ୀ ରହୁଛେ, ଆଉ ଇନେ ଆଜ୍ଞାକର ପାଟ ଶାଢ଼ୀ କଲେକ୍ସନ ରହୁଛେ, ତାର ବାଦେ ଆଜ୍ଞାକର ଇ ପୁରନା ଦୁକାନରେ ବି ଶାଢ଼ୀ ରହୁଛେ। ଆଉ ଦେଖମା, ଆମକୁ ଆଉ କେନ୍ତା କଲେକ୍ସନ ମିଲବା। ଦେଖୁନ୍ ଇ ଶାଢ଼ୀ। ଦେଖୁନ୍। ଆଚ୍ଛା, ଇଟା ସୂତା ହେ, ସୂତା ଧଡ଼ି ନା? ହଁ। ଦେଖୁନ୍, ସାଇନିଂ ବାଲା ସୂତା ଧଡ଼ି କଲେକ୍ସନ। ଛଅଟା ଧଡ଼ି ପଡ଼ିଛେ, ଦେଖି ପାରୁଛନ୍। ଆର୍ 6500। ମାତ୍ର ଆରାମ ସେ ଦେଖୁନ୍, ସମସ୍ତେ ଘିନି ପାରବେ, 6500 ରେଞ୍ଜ ରହୁଛେ। ଦେଖୁନ୍, ଇଟା କେତେ, ଛଅ ଧଡ଼ି କି ଆଠ ଧଡ଼ି? ଆଠ ଧଡ଼ି ବାଲା ଶାଢ଼ୀ ଦେଖୁନ୍, ଆଠ ଧଡ଼ି ବାଲା ଶାଢ଼ୀ ଦେଖି ପାରୁଛନ୍। କାମ କେନ୍ତା ରହୁଛେ ଦେଖୁନ୍, ଖତରନାକ ଶାଢ଼ୀଟେ ହେଇଛେ ପୁରା। ଦେଖୁନ୍, ପୁରା କାଁ କହେମି, ପୁରା ଛିନା ଛପଟା ହେଇଯିବା ଶାଢ଼ୀ ଯେନ୍ କିସମେ ହେଇଛେ। ଶାଢ଼ୀ ଦେଖୁନ୍, ବନେ ସୁନ୍ଦର ହେଇଛେ। ଓ ଭାଇ, ଦିଲ ଖୁଶ କଲେକ୍ସନ, ମସ୍ତ ଲାଗଲା ଇ ଭେରାଇଟି। କେତେ ରହେବା ଆମର ଲାଗି? 7500। 7500। ଦେଖୁନ୍, ପୁରା ଫିନିସିଂ କାମ। ହଁ। ମାତ୍ର ଦେଖୁନ୍, ବର୍ତ୍ତମାନ ଦୁଇ ପିସ୍ ଅଛେ, ଆପଣମାନଙ୍କୁ ଦରକାର ତ ଜଲଦି ଜଲଦି ଅର୍ଡର କରୁନ୍। ତିନ୍ ପିସ୍ ଅଛେ। ତିନ୍ ପିସ୍? ଆରେ ଭାଇ, ତିନ୍ ପିସ୍ ଅଛେ ଇ ଶାଢ଼ୀ। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଦେଖୁନ୍, ଆରେ ରେ ରେ ରେ, ଦେଖୁନ୍ ଭେରାଇଟି, ଦେଖୁନ୍ କେନ୍ତା କାମ ରହୁଛେ, ଦେଖି ପାରୁଛନ୍। ତିନଟା ଧଡ଼ି, ଉଷାର ଉଷାର ଧଡ଼ି, ପାଟ ଧଡ଼ି, ମାଛ ଧଡ଼ି। 7500 ଆସବା। ଇଟା ରହେବା ଆମର ଲାଗି 7500। ଆର୍ ଦେଖମା କେନ୍ତା ଭେରାଇଟି ମାନେ ବାହାରିବା। ଦେଖୁନ୍, କଲେକ୍ସନ ଦେଖୁନ୍, ୱାଓ, କଲେକ୍ସନ ଦେଖୁନ୍, ଖୁଶ ଲାଗଲା। ଏଟା ବି 7000 ଆସବା। 7000 ଟଙ୍କା। ଏଟା 7.5, ଏଟା 7। ଠିକ୍। ଦେଖମା, ଆରେ ରେ, ଭେରାଇଟି ଦେଖୁନ୍, ଆରେ ୱାହ, ଇ କଲେକ୍ସନ ଦେଖୁନ୍, ମସ୍ତ ଲାଗବା ଇ ଶାଢ଼ୀ ବି। ଦେଖୁନ୍, ପୁରା ସାଇନିଂ ବାଲା କଲେକ୍ସନ ହେ। ଆଚ୍ଛା। 7200। 7200। ଆରେ ୱାହ, ସବୁ କିସମର ଶାଢ଼ୀ ଇନେ ବାହାରୁଛେ। ୟୁନିକ୍ ଡିଜାଇନ, ମାନେ ନୂଆ ନୂଆ ଖାଲି ଆମନୁ ଦେଖବେ, ହେଲା? ଖାଲି ନୂଆ ନୂଆ। ସବୁବେଲେ ନୂଆ ନୂଆ। ସବୁବେଲେ ନୂଆ। ଦେଖୁନ୍, ୟୁନିକ୍ କଲେକ୍ସନ ମାନେ। 8000। 8000 ଟଙ୍କା। ଦେଖି ପାରୁଛନ୍, ସୋଜ୍ ଦେଖୁଛନ୍, ଏତ୍କି ସୁନ୍ଦର। ପିନ୍ଧି ନେଇଛନ୍ ବେଲେ ନାଇଁ କୁହ ଆଉ। ପୁରା ପଇସା ଉସୁଲ ହେଇଯିବା। ଦେଖୁନ୍ ଭେରାଇଟି। ପିଙ୍କ ନୁ କଫି। ଏକ ନମ୍ବର। ଜବରଦସ୍ତ ଲାଗବା। ପୁରା ଧୁଏଲ ଛୁଟି ଯିବା। ଦେଖମା। ଦେଖମା, ଆର୍ କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍ ଇ ଶାଢ଼ୀ। ପୁରା ଭଲସେ ଦେଖବେ। ଆରେ ୱାହ, ଜବରଦସ୍ତ ହେଇଛେ। ଦେଖୁନ୍, ଆର୍ ଭାଗେ ଖୋଲିକିରି। 7200। ଦେଖୁନ୍, 7200 ଇତାର ରେଞ୍ଜ ଅଛେ। କାମ ଦେଖୁନ୍ ଆପଣମାନେ, ପୁରା ୟୁନିକ୍ କଲେକ୍ସନ, ପୁରା ୟୁନିକ୍ କଲେକ୍ସନ ହେ। ଆର୍ ଦେଖମା, ଆର୍ ଇ ସେ କିସମର ଶାଢ଼ୀ ଦେଖୁନ୍, ପୁରା ଥାପି ମାରି ମାରି ରଖିଛନ୍। ଦେଖୁନ୍, ଆର୍ ଗୁଟେ ଭେରାଇଟି ଦେଖି ପାରୁଛନ୍, କାମ କେନ୍ତା ହେଇଛେ? 7.5। 7500 ଟଙ୍କା। ଦେଖି ପାରୁଛନ୍, 7500 ରେଞ୍ଜ ରହେବା। ଦେଖୁନ୍, ଇ ଭେରାଇଟି ସରଫ କଲର ଆଉ ନୀଲି କଲର ଥି ଦେଖୁନ୍, ପୁରା ଭଲସେ। 6.5। 6500। ହଁ। ଆରେ ୱାହ, ଦେଖୁନ୍, ଧଡ଼ି ନୁ ନେଇକରି ଫୁଲ ବଡି କାମ, ଛଅ ଧଡ଼ିର ୱାର୍କ ହେଇଛେ, 6500 ଦାମ ବତାଲେ। ଦେଖମା, ଆରେ ୱାହ, ଦେଖୁନ୍, ମସ୍ତ ଶାଢ଼ୀ। ଦେଖୁଥିଲେ ଦେଖୁଥିବେ, ଲୋଭ ଲାଗିଯିବା। ଦେଖୁନ୍, ଶାଢ଼ୀ ଯେନ୍ତା ହେଇଛେ। 7800। 7800 ଟଙ୍କା। ଦେଖମା, ଆର୍ କେନ୍ କିସମର ଶାଢ଼ୀ ମାନେ ବାହାରିବା। ଚଉଡ଼ା ଧଡ଼ି ଉପରେ ପିଙ୍କ କଲର ଆଉ ଗୋଟେ। ଦେଖୁନ୍, ଭେରାଇଟି ଦେଖୁନ୍। 7.5। 7500 ଟଙ୍କା। ଠିକ୍। ଦେଖମା, ବାପରେ, ଏତେ ସାରା ଶାଢ଼ୀ ଅଛେ। ଅନିଲ ଆଜ୍ଞା ନିଜେ କନଫ୍ୟୁଜ ଥି ପଡ଼ି ଯାଇଛନ୍, କେନ୍ କଲେକ୍ସନ ଆପଣମାନକୁ ଦେଖାବେ। ସବୁ ନୂଆ ନୂଆ ପ୍ୟାଟର୍ନ ମୁଇଁ ବାଛିକରି ନିଜେ ଦେଖଉଛେଁ। ଦେଖୁନ୍, ବାଛିକରି ନୂଆ ନୂଆ ପ୍ୟାଟର୍ନ ମାନେ ଦେଖୁଛନ୍ ଅନିଲ ଆଜ୍ଞା ଘରେ। ଆସୁନ୍, ସମସ୍ତେ ଭିଜିଟ କରୁନ୍, ସମସ୍ତେ ଭିଜିଟ କରୁନ୍, ସବୁଠାନୁ ବେଷ୍ଟ ରହେବା। 7000। 7000 ଟଙ୍କା ଆସବା। ଦେଖମା, ଆର୍ କେନ୍ତା କଲେକ୍ସନ ମାନେ ଆସବା। ଦେଖୁନ୍, ପୁରା ନୂଆ କଲେକ୍ସନ, ସୂତା ବି ନୁହେଁ ଇଟା ହୁଏ, ପୁରା ନୂଆ କଲେକ୍ସନ। ଦେଖୁନ୍ କାମ। ପୁରା ସାଇନିଂ ବାଲା ରାମା। ସାଇନିଂ ବାଲା ରାମା ଗ୍ରୀନ କଲେକ୍ସନ। 7.5। 7500 ଟଙ୍କା। ଆସୁନ୍ ଦେଖମା, ଇ ଭିତରୁ ଏଥର କେନ୍ତା କଲେକ୍ସନ ମାନେ ବାହାରିବା। ଦେଖୁନ୍। ପିଙ୍କ ନୁ ଗ୍ରୀନ ନା ଦେଖିଥିଲେ। ଦେଖୁନ୍, ପିଙ୍କ ରେ ଗ୍ରୀନ ନାଇଁ ଦେଖେଇଥିଲେ। ଦେଖୁନ୍, ଇ ଶାଢ଼ୀର କାମ ଦେଖୁନ୍। 7.5। 7500 ଟଙ୍କା। ଠିକ୍। ଆରେ ୱାହ, ସବୁ ଆଡୁ ଆଜ୍ଞା କରି କିନ୍ଦ୍ରେ ବୁଲେଇକିରି ଦେଖଉଛନ୍। ସବୁଆଡେ ଅଛି ଟିକେ। ଦେଖୁନ୍, ଯେନ୍ଟା ବି ଦେଖାବେ, ନୂଆ ଦେଖାବେ। ହଁ, ଯେନ୍ଟା ବି ଦେଖାବେ, ନୂଆ ଦେଖାବେ। ଆସୁନ୍, ସମସ୍ତେ ଆସୁନ୍, ଭିଜିଟ କରୁନ୍, ଆପଣମାନେ ଲାଭେ ରହେବେ, ନୂଆ ନୂଆ କଲେକ୍ସନ ପାଇବେ। ଦେଖୁନ୍ ଇ କଲେକ୍ସନ, ୱାଓ, ମସ୍ତ ଲାଗଲା। କାମ ଦେଖୁନ୍ କେନ୍ ହିସାବେ ହେଇଛେ। ଆଉ ମତେ ତ ଯାହା ଲାଗୁଛେ, ଇଟା ତ 8000 ଉପରେ ଯିବା ବାଗିର ଲାଗୁଛେ। 7000। ଏଁ? 7000। ଦେଖୁନ୍, 7000 ଟଙ୍କାରେ ଇ ଶାଢ଼ୀ ଆପଣମାନେ ପାଇବେ। ତେହେରୁ ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍, ଓ ଭାଇ, क्या कलेक्शन है, क्या चॉइस है। ଦେଖୁନ୍, ମସ୍ତ କଲେକ୍ସନ ବାଛିକିରି ଦେଖଉଛନ୍। ଆର୍ ଦେଖୁନ୍, ପୁରା ଶାଢ଼ୀର କାମ, ଶାଢ଼ୀର କାମ ଦେଖୁନ୍, ଫଟୋ ନଉଥିବେ, ଭୁଲବେ ନାଇଁ। ଆର୍ ଆମର ଲାଗି ଇଟା ରେଟ୍ ରହେବା 8500। 8500 ଟଙ୍କା। ଦେଖୁନ୍, ଲୁକ୍ ଦେଖୁନ୍, ଶାଢ଼ୀର ଲୁକ୍ ଦେଖିପାରଲେ, ପୁରା ଭଲସେ ଦେଖୁନ୍। ୱାଓ, ମସ୍ତ ଲାଗଲା ଇ ଭେରାଇଟି। 8500। 8500 ଟଙ୍କା। ଆର୍ ଦେଖମା କେନ୍ତା କଲେକ୍ସନ ମାନେ ଆସବା। ଦେଖିପାରୁଛନ୍, ଆପଣମାନଙ୍କର ଡିମାଣ୍ଡିଂ କଲର ଉପରେ ଶାଢ଼ୀ ମାନେ ତାର ତାର ଉପରେ, ତାର ତାର ଉପରେ ଥାପି ମାରିକିରି ରଖା ହେଇଛେ। ଦେଖୁନ୍। ରାମା ଗ୍ରୀନର ଆଉ ଗୁଟେ ଡିଜାଇନ ଦେଖୁନ୍। ରାମା ଗ୍ରୀନର ଆର୍ ଗୁଟେ ଡିଜାଇନ ଦେଖୁନ୍। ଡିଜାଇନ ଦେଖୁନ୍ ଆପଣମାନେ, ଡିଜାଇନ। ୟୁନିକ୍ ଲାଗ୍ବା। ପୁରା ୟୁନିକ୍ କଲେକ୍ସନ। 7200। 7200 ଟଙ୍କା। ତ କିଛି ଜଣାବାକେ ଚାହୁଁଛନ୍ ଆମର ୟୁଟ୍ୟୁବ ଫ୍ୟାମିଲିକୁ? ଆପଣମାନେ ବରପାଲିକେ ଆସଲେ ପହଲା ଫୋନ କରୁନ୍। ଆଚ୍ଛା, ଆଚ୍ଛା। ଯଦି ଆଡ୍ରେସ ଜାନି ନା ପାରବାର ତ ପହଲା ମତେ ଫୋନ କରୁନ୍, ମୁଇଁ ବତେଇଦେମି। ପୁରା ସମଲେଇ ମନ୍ଦିର ପୁରା ସେଣ୍ଟର ଜାଗାନୁ ଅଛେ। ଆସଲେ କି ଫୋନ କରୁନ୍, ପୁରା ପଲେଇ ଆଇବି ଘରେ। ଠିକ୍, ତ ଏଥର ମତେ ବିଦା ଦଉନ୍, ମୁଇଁ ବାହାରୁଛେ। ଠିକ୍। ଜୁହାର।